ବହୁତ ପ୍ରୋଗ୍ରାମ। ଦେଖି ସାରିଲା ପରେ ଆମର ହାତଟା କେନ୍ତା ନାଇଁ ବଜବାର ଯେ। ଗୁଟେ କଳାକାର ଆପଣମାନଙ୍କନୁ ଗୁଟେ ଛୋଟିଆ ତାଲିର ଆଶା କରସି। ଜୋରଦାର କରତାଲି ଦେଇକରି ଆମେ ଆମର କଳାକାରମାନଙ୍କୁ ଉତ୍ସାହିତ କରମା। ସମ୍ବଲପୁରର ତୁମେ ବାବୁ, ତୁମ ସମ୍ବଲପୁର, ସମ୍ବଲପୁରର ତୁମେ ବାବୁ, ତୁମ ସମ୍ବଲପୁର। କଳା ମାଧ୍ୟମରେ ଆମର ସମ୍ବଲପୁରୀ ଅସ୍ମିତା ମାଧ୍ୟମରେ ଆମର ଇ ମଚାନ୍‌କେ ବୁଲୁଥାବେ। ଆଉ ଯେନ୍ଟା କି ଗଲା ବଛରର ଇ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜିର ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଜି ହେଇଗଲାନ ଅଗଷ୍ଟ 1 ତାରିଖ। ଆଉ ଆଜି ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ ଥିଲା। ତ ଜନ୍ମଦିନ ଉଧେ କିନି ଅଗଷ୍ଟ 1 ତାରିଖ ଆମର ପଶ୍ଚିମ ଓଡ଼ିଶାର ସମସ୍ତେ ସମ୍ବଲପୁରୀ ଦିନ ଭାବେ ପାଲନ କରସନ୍। ତ ୱେଷ୍ଟର୍ଣ୍ଣ ଓଡ଼ିଶାର ଇଟା ଗୁଟେ ଫେମସ୍ ଦିନ ବଲିକରି ଆପଣମାନେ ଭାବି ପାରବେ। ଆଉ ଚାଲୁନ୍, ଆଜି ସମ୍ବଲପୁରୀ ଦିନ ଉଦୟ ସମସ୍ତଙ୍କୁ ବହୁତ ଶୁଭେଚ୍ଛା ଆର୍ ଶୁଭକାମନା। ତ ସମ୍ବଲପୁରୀ ଦିନ ଆମେ ବି ପାଲନ କର୍ମା। ଆଉ ମୁଇଁ ଆଇଛେଁ ଆଜକା ଆମର ବରଗଡ଼ ଡିଷ୍ଟ୍ରିକ୍ଟର ଅତାବିରା ବ୍ଲକର ଲାଦେରପାଲି ଗାଁକେ। ଆଉ ଇନ ହଉଛେ ଲେଥା ପ୍ରଦର୍ଶନୀ ଆଉ କଲଚରାଲ ପ୍ରୋଗ୍ରାମ ବି ହଉଥିଲା। ତ ଆମର୍ ସଂସ୍କୃତି ପରମ୍ପରାକେ ବଜାଇ ରଖବାର୍ ଲାଗି ଗୁଟେ ବଢ଼ିଆ ସୁନ୍ଦର ପ୍ରୟାସ କରିଛନ୍ ଇଠାନ। ତ ଲେଥା ତୁନ୍‌ର ଗୁଟେ ପ୍ରଦର୍ଶନୀ ଚାଲିଛେ। ଆଉ ଲେଥା ତୁନ୍ ହଉଛେ ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶା, ପଶ୍ଚିମ ଓଡ଼ିଶାର ଗୁଟେ ଫେମସ୍ ତୁନ୍ ଏ। ତ ଇଟା କିନି ଗୁଟେ ଏନ୍ତା ତୁନ୍‌ଟେ ଯେ ଯେନ ବି ଭୁଜି ଭାତି ଯାହା ବି ହେସି, ବିହାଘର୍ ହଉ, ଏକ୍ସିଆ ଘର୍ ହଉ, କାମ୍ ଘର୍ ହଉ, ଜାଣା ବି ହଉ, ଲେଥା ତୁନ୍ ଯଦି ନାଇଁ ହେଇଥିବା, ତ ବାକି ଯେତେ ଜାଣା ହେଇଥିଲା ବି ତ ସବୁ ଫିକା ଫିକା ଲାଗ୍‌ସି। ତ ହେନ୍ତା କଥା ଏ। ତ ଆଜ୍ ସମ୍ବଲପୁରୀ ଦିନ ଉଧେ କିନି, ଆଜିକା ଆମେ ନାଚମା ସମ୍ବଲପୁରୀ, ଖାଏମା ସମ୍ବଲପୁରୀ, ଗାଏମା ସମ୍ବଲପୁରୀ ଆର୍ ପିନ୍ଧମା ସମ୍ବଲପୁରୀ। ତ ସମସ୍ତେ ଦେଖୁନ୍, ସମ୍ବଲପୁରୀ ଡ୍ରେସ୍‌ରେ ସମସ୍ତେ ପିନ୍ଧିକରି ଆଇଥିଲେ, ତ ବହୁତ ଭଲ୍ ଲାଗୁଥିଲା ଦେଖିକରି। ବେଲେ ସମ୍ବଲପୁରୀ ଡ୍ରେସ୍ ଅପ୍ ସମସ୍ତେ ଥିଲେ, ପିଲାମାନେ ବି ସମ୍ବଲପୁରୀ ସାର୍ଟ, ଲେଡିଜ୍ ମାନେ ବି ଯେତେ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଡ୍ରେସ୍ ପିନ୍ଧିଥିଲେ ଝିଅମାନେ, ତ ବହୁତ ଭଲ୍ ଲାଗୁଥିଲା ଦେଖିକରି। ଆଉ ଆମେ କିନି ଇନ ଲେଥା ତୁନ୍‌ର ଟେଷ୍ଟ କରୁଥିଲୁ, ଆର୍ ଯେତେ ଜଣ ବି ଆସୁଥିଲେ କିନି ସମସ୍ତଙ୍କୁ ଡାକି ଡାକି କରି ଇଟା ଦେଖୁନ୍, ସେ ଯେନ୍ ରେଙ୍ଗାଲ ପତରର ଦନା ମାନେ ଦଉଥିଲେ ଆଉ ଟେଷ୍ଟ କର ବଲିକରି କହୁଥିଲେ। ତ ଯେତେ ଜଣ ବି ଅଛନ୍ କିନି, ଯାହାକେ ଯାହାନୁ ମନ୍ ଲାଗଲା ମାଗି ମାଗି କରି ଲେଥା ତୁନ୍ ଇଟା ଚାଖୁଥିଲେ। ତ ଆମେ ବି ଟିକେ ଚାଖଲୁ କାର୍ କାର୍‌ନୁ ମାଗି କରି, ଭଲ୍ ଲାଗୁଥିଲା। ତ ଚାଲୁନ୍ ଆଗକେ ବଢ଼ାମା ଆଉ ଆମର୍ ସମ୍ବଲପୁରୀ ଦିନକେ ପାଲନ କର୍ମା। ଆଉ ମୁଇଁ ତ ଫାର୍ଷ୍ଟ ଟାଇମ୍ ଏକା ଇଠାନ୍‌କେ ଆସିଥିଲି ଆଉ ମତେ ବହୁତ ଭଲ୍ ଲାଗଲା, ବହୁତ ଖୁସ୍ ଲାଗଲା ଦେଖିକରି। ତ ଦେଖୁନ୍, ସମସ୍ତେ କେନ୍ତା ଏନ୍ଜୟ କରୁଛନ୍ ଲେଥା ତୁନର୍। ତ ଆପଣମାନେ ବି ବ୍ଲଗ୍‌କେ କଣ୍ଟିନ୍ୟୁ କରୁନ୍ ଆଗକେ ଆଗକେ। ବହୁତ ବଢ଼ିଆ ପ୍ରୋଗ୍ରାମ ମାନେ ହେଲା, ଆଉ ଛୁଆମାନେ ଡ୍ୟାନ୍ସ କଲେ, ଭଲ୍ ଲାଗଲା। ତ ଚାଲୁନ୍ ଦେଖମା ଆଉ କେତେ ଜଣ ପାର୍ଟିସିପେଟ୍ କରିଛନ୍ ଯେ। ଇଟା ଦେଖୁନ୍, ସମସ୍ତେ ପୁରା ଲେଥା ମାନେ କିନି ଘରୁ ବନେଇ ବନେଇ କରି ଧରିକିରି ଆଇସିଥିଲେ। ଆଉ ଇଟା କିଛି ପ୍ରତିଯୋଗିତା ନି ସେ, ପ୍ରଦର୍ଶନୀ ଏ। ତାରପରେ ଦେଖୁନ୍, ଲେଥା ଟେଷ୍ଟ କରି ସାରଲୁ ଆଉ ଇଟା ନ ଟିଫିନ୍ ବି ଦଉଥିଲେ, ଟିଫିନ୍‌ର ବ୍ୟବସ୍ଥା ବି କରିଥିଲେ। ତ ଇଟା ଉପମା ଆଉ ଚନା ଝୋଲ୍ ଦଉଥିଲେ। ତ ଆମେ ଇଟା ଖାଇବାର୍ ଲାଗି ପଲେଇ ଆସ୍ଲୁନ, ଆମକୁ ଡାକି କରି ନେଲେ। ବଢ଼ିଆ ପୁରା ଆରେଞ୍ଜମେଣ୍ଟ କରିଥିଲେ, ବହୁତ ଭଲ୍ ଲାଗଲା ମତେ ସେନ୍‌କେ ଯାଇକରି। ଆଉ ଫାର୍ଷ୍ଟ ଟାଇମ୍ ଲାଗି ଯାଇଥିନି, ତ ଭଲ୍ ଲାଗଲା ହିଁ ଦେଖିକରି। ଆର୍ ମୁଇଁ କିନି ଇଟା ଆମର୍ ଇ ପାଖେ ଯେନ ରହୁଛୁଁ ଆମେ କିନି, ଆମର୍ ସାଇଡ୍‌ରେ ରହେସନ୍ ଆମର୍ ପଡ଼ୋଶୀ ଘର୍, ତାକର୍ ସାଙ୍ଗେ ମୁଇଁ ହେଟା ଯାଇଥିଲି ହେନ୍‌କେ। ଆଉ ନହେଲେ ମୁଇଁ ତ କେବେ ହେ ଜାଗାକେ ନି ଯାଇଥାଇ, ଇଟା ଫାର୍ଷ୍ଟ ଟାଇମ୍ ଏକା ଯାଇଥିଲି। ଆର୍ ମତେ ଯାଇକରି ବି କିନି ଭାଗ୍ ନେଇକରି ବହୁତ ଭଲ୍ ଲାଗଲା ସେନ, ବହୁତ ଏନ୍ଜୟ କଲୁ ଆମେ ଦିନ ଭରରେ। ଆଉ ମୁଇଁ ଏକଲା ହିଁ ଯାଇଥିଲି ନ, ହଜବେଣ୍ଡ ନି ଯାଇଥି କି ଛୁଆମାନେ ବି ନି ଯାଇଥି। ଆଉ ଛୁଆମାନେ ତ ଏନ୍ତା ଜିନିଷ୍ ମାନଙ୍କୁ ପସନ୍ଦ ନି କରନ୍, ଆଉ ଅଦର ସ୍କୁଲ ବି ଯାଇଥିଲା, ତ ସେ ନି ଯାଇ, ଆଉ ମୁଇଁ ଯାଇଥିଲି ଆଉ ଆମର୍ ସେ ପଡ଼ୋଶୀ ସେମାନେ ଯାଇଥିଲେ। ଆଉ ସେମାନେ ମତେ ଡାକିକରି ନେଇଥିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ ତାହାଙ୍କୁ, ସ୍ପେସିଆଲ thanks. ତାକର୍ ସାଙ୍ଗେ ଗଲି ବୋଲି ଏନ୍ତା ପ୍ରୋଗ୍ରାମଟେ ହଉଛି ବୋଲି ଜାନି ପାରିଲି। ତ ଭଲ୍ ଲାଗଲା ବହୁତେ, ଆଉ ବହୁତ ଏନ୍ଜୟ କଲୁ ଦିନ ସାରା ଆମେ। ତ ଚାଲୁନ୍, ଆପଣମାନେ ବି ବ୍ଲଗ୍‌କେ କଣ୍ଟିନ୍ୟୁ କରିଥାଉନ୍। ଆଉ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାର୍ କେ ନାଇଁ ଭୁଲବେ। ଚ୍ୟାନେଲ୍ ରେ କିଏ ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦେବେ। ତ ଆଜି କିନି ଇନ ବଢ଼ିଆ ସମ୍ବଲପୁରୀ ଡ୍ୟାନ୍ସ ମାନେ ହଉଥିଲା। ତ ଛୁଆମାନେ ବଡ଼ମାନେ କରୁଥିଲେ, କବିତା ବି ହେଲା ଆଉ ଗୁଟେ ନାଟକଟେ ବି ହେଲା। ତ ଆଗ୍କେ ଆଗ୍କେ ଆପଣମାନେ ଦେଖବାର୍ କେ ପାଇବେ ସବୁ। ଆଉ ବି କାଣା କାଣା ହେଲା ଯେ ସେଟା ସବୁ ମୁଇଁ ସେୟାର କରିଛେଁ। ତ ଚାଲୁନ୍, ବ୍ଲଗ୍ କେ କଣ୍ଟିନ୍ୟୁ କର୍ମା। ଆମର୍ ମଚାନ୍‌କେ ଫିର୍ ଥରେ ଦୂର୍ କରବାର୍ ଲାଗି ଲୋକ୍ ନାଚ୍ ପର୍ଯ୍ୟାୟକେ ଆମେ ଯିମା। କଥାରେ ଅଛି, ଆମର୍ ସମ୍ବଲପୁରୀ ନାଚ୍ ଆମର୍ ସମ୍ବଲପୁରୀ ଅସ୍ମିତାର ଗୁଟେ ପରିଚୟ ଆଏ, ଯେନ୍ ପରିଚୟ କି ଆଜି ଆମେ ସମ୍ବଲପୁରୀ ଦିନ୍ ମନଉଛୁ। ଆମର୍ ଗାନାରେ ଯେତ୍କି ମହକ ଅଛି, ଆମର୍ ନାଚ୍‌ରେ ବି ସେତ୍କି ମହକ ଅଛି। ବିହା ହେବାର୍‌କେ ଯାଏସନ୍, ସେନେ ଗୁଟେ ଦୁଇଟା ମନର୍ ମିଲନ୍ ହେସି। ଆର୍ ସେ ମନର୍ ମିଲନ୍‌କେ ନେଇକରି ଆସୁଛନ୍ କେବେ ସୁଝିବା ବିହା ଲଗନ ଗୀତ୍। ତା ସାଙ୍ଗେ ସାଙ୍ଗେ ପଲ୍ଲୀନୁ ଦିଲ୍ଲୀ ତକ୍ ଆମର୍ ଯେନ୍ ଗାନା ଲାଗି ବିଶ୍ୱ ଦରବାରରେ ଆଜି ଆମେ ପରିଚିତ ହେଇଛୁଁ, ଆମର୍ ରଙ୍ଗବତୀ ଗାନା, ତାର୍ ସାଙ୍ଗେ ରଙ୍ଗବତୀ ନାଚ୍‌କେ ବି ନେଇକରି ଆସୁଛନ୍ ଆମର୍ ଲୋକ୍ ନାଚ୍ ପର୍ଯ୍ୟାୟରେ। ଖାଲି ସେତ୍କି ନାଇଁ ସେ, ରଙ୍ଗବତୀ ଯେନ୍‌ଟା କି ତିନ୍ ତିନ୍‌ଟା ପଦ୍ମଶ୍ରୀ ପାଇଛେ, ଆଉ ଯାହାର୍ ଲାଗି ଆଜି ଆମେ ଖାଲି ଆମର୍ ଭାରତ ବର୍ଷ ନାଇଁ ସେ, ଭାରତର ବାହାରେ ବି ଆମେ ସ୍ୱତନ୍ତ୍ର ପରିଚୟ ପାଇଛୁ। ସମ୍ବଲପୁରୀ ଗୀତ୍, ସମ୍ବଲପୁରୀ ନାଚ୍, ସମ୍ବଲପୁରୀ ଅସ୍ମିତାର ପରିଚୟ ଦେଇଛେ ଆମକୁ ରଙ୍ଗବତୀ। ତ ଆସୁନ୍, ସମୟ ଡେରି ନାଇଁ କରି କରି ଫିର୍ ଘାଏ ମୁଇଁ କୁରେଫୁଲ ସାଂସ୍କୃତିକ ଅନୁଷ୍ଠାନର ସମସ୍ତଙ୍କୁ ମଚାନ୍ ଦୁଲକାବାର୍ ଲାଗି ଫିର୍ ଘାଏ ମଚାନ୍‌କେ ଡାକବି। ତ ଆସୁନ୍, ଜୋରଦାର କରତାଲି ଦେଇକରି କୁରେଫୁଲ ସାଂସ୍କୃତିକ ଅନୁଷ୍ଠାନକେ ମଚାନ୍‌କେ ଡାକମା। ଲୋ ହେଲା ରେ, ସେଥି ତ କଥା ଲୋ ହେଲା। ଲେସିନିଆ ପତର ଗଛ ପଟେ, ଆରେ ଲେସିନିଆ ପତର ଗଛ ପଟେ, ଦେଇ କରି ପଡୁଛି ନେବେ। ଖରା ପାଗକେ ବହରି ଯିବା, ଲୁକେଇ ନାଇଁ ପାରୁଛେ ତେ ଲୁକାଲେ ରେ, ଲୁକେଇ ନାଇଁ ପାରୁଛେ ତେ ଲୁକାଲେ। ଯାହାର ମନ ଆମେ ନାଇଁ ବୁଝେ, ଆରେ ଯାହାର ମନ ଆମେ ନାଇଁ ବୁଝେ, କୋଇ କିଛି ଟିକେ ଦେବ। ଆରେ ଯାହାର ମନ ଆମେ ନାଇଁ ବୁଝେ, କୋଇ କିଛି ଟିକେ ଦେବ। ଖଟା ମିଠା ଯାହା ହେନ୍ତା ହିସାବେ ଖାଏବ, ହେନ୍ତା ହିସାବେ ଖାଏବ। ମେହେଜି ଟୁକେ ଲେଥା ଖାଇନିଅ, ଆରେ ମେହେଜି ଟୁକେ ଲେଥା ଖାଇନିଅ। ଉସତେ କଥା କହି କହି। ପାଖର ବନ ଜହ ସୁଆଦିଆ ଖାଇ ହୋ, ଜହ ସୁଆଦିଆ ଖାଇ ହୋ। ବିହା ବର ମନ ଏକସିଆ ଦଶା। ଆରେ ବିହା ବର ମନ ଏକସିଆ ଦଶା। ସବୁଠୁ ଆଗେ କଥା। ଆର୍ ଇହାଦେ ଦେଖୁନ୍, ଟାଇମ୍ ହେଇଯାଇଥିଲାନ 2, ଆର୍ ଆମେ ଇଟା ବସି ପଡଲୁନ ଖାଇବାର୍ ଲାଗି। ତ ଇନ କିନି ଖାଇବାର୍ ଲାଗି ବି ସବୁ ଆରେଞ୍ଜମେଣ୍ଟ କରିଥିଲେ, ବହୁତ ବଢିଆ ଆରେଞ୍ଜମେଣ୍ଟ କରିଥିଲେ, ବହୁତ ଭଲ୍ ଲାଗଲା। ତ ଚାଲୁନ୍, ଆଜ୍ କାଣା କାଣା ଦେବେ ଇନ ଖାଇବାର୍ କେ ଯେ ଆପଣମାନକୁ ଦେଖଉଛେଁ ମୁଇଁ। ଆରୁ ଯେହେତୁ ସମ୍ବଲପୁରୀ ଦିନ ପାଲନ କରୁଛନ୍, ତ ସବୁ ସମ୍ବଲପୁରୀ ଖାନା ବନା ହେଇଥିଲା, ଯେତେ ବି ବନେଇଥିଲେ, ତ ବଢିଆ ଲାଗଲା ଖାଇକରି। ତ ପହେଲା ତ ବନିଥିଲା ମୁଗ୍ ଡାଏଲ୍, ଆଉ ଗୁଟେ ପୁଟଲର ମସଲା ଦେଇକରି ଗୁଟେ ତରକାରୀ ଟାଇପର ବନା ହେଇଥିଲା, ଆଉ ଭାତ, ଆଉ ଆମର୍ ସ୍ପେସିଆଲ ସମ୍ବଲପୁରୀ ତୁନ୍, ଲେଥା ତୁନ୍, ଆଉ ଗୁଟେ ସ୍ପେସିଆଲ ଜିନିଷ ଥିଲା ଜଉ, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ସମସ୍ତଙ୍କର ଘରେ ଘରେ ପୁରେ ପୁରେ ସବୁ ପର୍ବପର୍ବାଣୀ ଯାହା ବି ହେସି କିନି, ଆମର୍ ଘରର୍ ଯାହା ବି ଇଷ୍ଟ ଦେବୀ ଥିସନ୍, ଦେବା ଦେବୀ, ତ ଇଷ୍ଟ ଦେବା ଦେବୀଙ୍କର ଠାରେ ଭୋଗ ଲଗାବାର୍ ଲାଗି ସମସ୍ତଙ୍କର ଘରମାନକୁ ଇ ଜଉଟା ବନସି, ସବୁ ତିହାରେ ବାହାରେ, ତ ପର୍ବପର୍ବାଣୀ ମାନକୁ। ତ ଇଟାକେ କିନି ଖିରି କୁହାନି ଯେ, ଏଟାକେ କହେସନ୍ ଜଉ ବୋଲିକରି। ଆଉ ଖିରି ଟାଇପର ଏ ଯେହେତୁ, ତ ଖିରି ବାଗିର୍ ଦିଶୁଛେ ଏଟା। ଆଉ ଏଥିରେ ପଡ଼ିଥିସି ଗୁଟା ମୁଗ୍ ଚାଉଲ୍, ଅରୁଆ ଚାଉଲ୍, ଗୁଟା ମୁଗ୍, ଆଉ ନଡ଼ିଆ, କାଜୁ କିସମିସ୍, ଆଉ ଗୁଡ଼ ପଡ଼ିଥିସି ସ୍ପେସିଆଲ। ତ ଇଟା ନା ହଉଛେ ଜଉ। ତ ଖାନା ପିନା କଲୁ, ଭଲ୍ ଲାଗଲା, ବହୁତ ଟିକେ ଟେଷ୍ଟି ବନିଥିଲା ସବୁ ଜିନିଷ୍। ତ ତାର୍ ପରେ କିନି ଇଟା ଦେଖୁନ୍, ପ୍ରାଇଜ୍ ମାନେ ଦଉଛନ୍, ଯେନ୍ ମାନେ ସବୁ ଭାଗ ନେଇଥିଲେ ପ୍ରୋଗ୍ରାମରେ। ତ ଯେତେ ଲୋକ୍ ବି ପାର୍ଟିସିପେଟ୍ କରିଥିଲେ କିନି, ସମସ୍ତଙ୍କୁ ପ୍ରାଇଜ୍ ମାନେ ଦେଲେ, ଟ୍ରଫି ମାନେ, ଛୁଆମାନଙ୍କୁ, ବଡ଼ମାନଙ୍କୁ, ଆଉ ଯେନ୍ ମାନେ ଲେଥା ବି ଆନିକରି ଆଇଥିଲେ ସେମାନଙ୍କୁ ବି। ଆଉ ତାର୍ ପରେ ଆମେ ଇଟା ପଲେଇ ଆସିଥିଲୁନ ବାହାରିକରି ଯିବାର୍ ଲାଗି ଘରକେ। ଆଉ ଟାଇମ୍ ହେଇଯାଇଥିଲାନ 4:30। ଆଉ ଇଟା ହଉଛେ ଦେଖୁନ୍ ମା ରାମଚଣ୍ଡୀଙ୍କର ମନ୍ଦିର। ଆଉ ମୁଇଁ ମନ୍ଦିର ଭିତରକେ ଯାଇକରି ଭିଡିଓଟା ନି ବନେଇନ, ଯେହେତୁ ମନ୍ଦିରଟା ବନ୍ଦ ଥିଲା, ଗେଟ୍ 4:30 ହେଇଥିଲା ବେଲେ ମନ୍ଦିର ଗେଟ୍ ବନ୍ଦ ଥିଲା। ତ ହେଥିର୍ ଲାଗି ଆର ଉପରକେ ନି ଯାଇନ, ପାସୁ ନାଇଁ ଦେଖେଇନ ଆପଣମାନଙ୍କୁ, ଦୂରୁ ଟିକେ ଏଇଟା ଭିଡିଓ ବନେଇ ଦେଇଛେଁ। ତ ଆଶା କରୁଛେଁ ଆଜିର ବ୍ଲଗଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାର୍ କେ ନାଇଁ ଭୁଲବେ। ଚ୍ୟାନେଲ୍ କେ ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦେବେ। ତ ଫେର୍ ଗୁଟେ ନେକ୍ସଟ ବ୍ଲଗରେ ଦେଖାମ୍, ଆଜି ଲାଗି ମୁଇଁ ରହେଲି। ଟାଟା।